କାଲିଠାନୁ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନେ ଲାଗି ରହିଛେ ବର୍ଷା। ମଣ୍ଡିନେ ଭିଜଲା ଏକର ଏକର ଧାନ ବସ୍ତା। ପାଏନ୍ କରାମାଡ଼େ ଫସଲ ସାଙ୍ଗେ କୁବି ଚାଷ ବିଲ୍ ବର୍ବାଦ ହେଇଥିବାର ଅଭିଯୋଗ। ଚିନ୍ତାନେ କେତନି କେତେ ଚାଷୀ। ସୁବର୍ଣ୍ଣପୁର ଜିଲ୍ଲା ମେଡିକାଲନେ ଫେର୍ ଜନମ ହେଲା ଛୁଆ ଅଦଲ ବଦଲ ଅଭିଯୋଗ। ପହେଲା ପୁଅ କହେଲେ, ହେଲେ ପଛେ ଝି ଛୁଆ ଦେଇଥିବାର ଅଭିଯୋଗ ଆନଲେ କୁଟୁମ। ସିଆଡ଼େ ଇନଚାର୍ଜ ସିଡିଏମ୍ଓ କହେଲେ ନିଆଯିବା କାର୍ଯ୍ୟାନୁଷ୍ଠାନ। ଆଏବାର 11 ତାରିଖ ବଲାଙ୍ଗୀର ଖଇରଗୁଡ଼ାନେ ହେବା ଶୁଲିଆ ଯାତ୍ରା। ପରମ୍ପରା ହିସାବେ ବଲି ସାଙ୍ଗେ ହେବା ପୂଜାର୍ଚ୍ଚନା। କୋଭିଡ ନିୟମ ହିସାବେ ଯାତ୍ରା ଲାଗି ନିଷ୍ପତ୍ତି ନେଲା ଶୁଲିଆ ଯାତ୍ରା ପୂଜା କମିଟି। ନାଇଁ କମବାର ବଲାଙ୍ଗୀରେ ଦାଦନ ଦୁଖ, ଦାଦନ ସର୍ଦ୍ଦାର ନିର୍ଯାତନା ସହି ନାଇଁ ପାରି କିଏ ଲୁକି କରି ପଲଉଛନ୍ ତ ଆର୍ କିଏ ମାସ ମାସ ଫେରାର। ଇହାଦେ ଭିଲ୍ ନିଜର ଲାଗଲ ରେସରକୁ ଫିରେଇ ଆନବାରକେ ଗୁହାରି କରୁଛନ୍ କୁଟୁମ। ବଢ଼ୁଥିବାର ସଂକ୍ରମଣ ଲାଗି ବଦଲିପାରେ ସ୍କୁଲ ଖୁଲବାର ନିଷ୍ପତ୍ତି, ସୂଚନା ଦେଲେ ଡିଏମ୍ଇଟି। ସିଆଡ଼େ 15ନୁ 18 ବଛରକୁ ଟିକା ଲାଗି ଭିନ୍ ଭିନ୍ ଜିଲ୍ଲାନେ ସ୍ୱତନ୍ତ୍ର ସେସନ ସାଇଟ୍। 1ନୁ ରେଜିଷ୍ଟ୍ରେସନ ଲାଗି ପରିବାର କଲ୍ୟାଣ ନିର୍ଦ୍ଦେଶକର ସୂଚନା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଇଜର ଖବର ଉପରେ। ଅଦିନିଆ ବର୍ଷା ଫେର୍ ଥରେ ବଢ଼ାଲା ଚାଷୀର ଚିନ୍ତା। ଅମଲ ସମିଆନେ ବର୍ଷା ହେବାନୁ ଧାନ ସାଙ୍ଗେ ପନିପରିବା ଭିଲ୍ ବର୍ବାଦ ହେଇଯାଇଛେ। ଚାଷୀ ଦୁଇ ପଇସା ଲାଭ ଲାଗି ଋତୁ ଚାଷ କରିଥିଲେ, ହେଲେ ଇହାଦେ ସେଟା ଭିଲ୍ ଧୁଇ ନେଇଗଲା ଅଦିନିଆ ବର୍ଷା। କାଏଲ୍ ଜୋର ବର୍ଷା ସାଙ୍ଗେ କରାମାଡ଼େ ପୁରା ଚାଷ କେଚକେଚା ହେଇଯାଇଛେ। ଏନ୍ତାଥି ଚାଷୀ କେନ୍ତା ନିଜର ଲୁନ୍ ସୁଝବେ, କେନ୍ତି କୁଟୁନ୍ ଚଲାବେ, ସେ ନେଇ ବଢ଼ୁଛେ ମୁଡ଼ଦୁଖା। ଅମଲ ସମିଆନେ ଅଦିନିଆ ବର୍ଷାଥି ଚାଷୀକର ସମସ୍ୟାକେ ନେଇ ଦେଖମା ଇ ରିପୋର୍ଟ। ଅଦିନିଆ ବର୍ଷାର କରାମାଡ଼ ଲାଗି ପନିପରିବା ସାଙ୍ଗେ ଧାନ ସବୁ ଫସଲ ନଷ୍ଟ ହେଇଛେ। ବରଗଡ଼ ଜିଲ୍ଲାର ବିଭିନ୍ନ ମଣ୍ଡିରେ ହଜାର ହଜାର ବସ୍ତା ଧାନ ପଡ଼ି ରହିଛେ। ତ ଇହାଚିନି ଚାଷୀକେ ଚିନ୍ତା ରହିଛେ, ତାକର ଫସଲକେ କେନ୍ତେ କରି ବିକମୁ ବୋଲିକରି, କେନ୍ତେ କରି ପ୍ରଶାସନ ବିନା କଟନୀ ଛଟନୀରେ ତାକର ଧାନ ସବୁ ଉଠେ ବୋଲି ସେମାନେ ଦାବି କରୁଛନ୍। ରୋଝ ରୋଝ ବର୍ଷାଥି ଜଡ଼ି ଗଲାନ ଧାନ ବସ୍ତା। ପଲିଥିନ୍ ଢାପଲେ ଭିଲ୍ ଇ ଅଦିନିଆ ବର୍ଷା ଉଜୁଡ଼େଇ ଦେଲା ଚାଷୀର ବରଷ ଗୁଟାର ମେହନତ। କାଏଲ୍ଠାନୁ ବରଗଡ଼େ ଲାଗି ରହିଥିବାର ବର୍ଷା ଉତାରୁ ଇ ହେଉଛେ ମଣ୍ଡି ଆଘଡ଼ର ଦୁରୁସ୍। ଖାଲି ସେତ୍କି ନାଇଁ, ପଦମପୁର ଆରଏମସି ପାସର ସରକଣ୍ଡା ମାର୍କେଟ ୟାର୍ଡନେ ହଜାର ହଜାର ଧାନ ବସ୍ତା ଖୁଲା ଆକାଶ ତଲେ ପଡ଼ି ପଡ଼ି ବର୍ବାଦ ହେଇଥିବାର ଅଭିଯୋଗ ହେଇଛେ। ବର୍ଷାର କରାମାଡ଼େ ଲୁକେ ଉଟୁସ୍ ପୁଟୁସ୍ ସାଙ୍ଗେ ଚାଷୀର ବଢ଼ୁଛେ ମୁଡ଼ଦୁଖା। ସେଡ଼େ ସମ୍ବଲପୁର ଅଞ୍ଚଲନେ ଭିଲ୍ ବିକ୍ରି ବଟା ହେଇ ନାଇଁ ଥିବାରନୁ ମଣ୍ଡି ଆଘାଡ଼େ ରାଏତ ସାରା ଭିଜିଛେ ଧାନ। ଇହାଦେ କେନ୍ତି ନିଜର ଫସଲ ବଞ୍ଚାବେ, ସେ ନେଇ ଚାଷୀର ବଢ଼ୁଛେ ଚିନ୍ତା। ଚାଷୀ ଶଙ୍ଖଲା ବୁଟଲା କରିକରି ଆନିକରି ମାର୍କେଟରେ ଯେତେବେଲେ ଗଦେଇଛି, କାଲିର୍ କରା ଆର୍ ପାଏନ୍ ଏନ୍ତା ଜୋର୍ ବର୍ଷିଲା ଯେ ଚାଷୀ ପୁରା କାନ୍ଦି କାନ୍ଦିକରି କାଏଲ୍ ରାଏତ୍ ସୋର୍ତା ନାଇଁ ଶୁଇ ଆର୍ ଧାନ୍କେ ତାର୍ ଢାପବାର୍ ବ୍ୟସ୍ତ ହେଇଛେ, କିନ୍ତୁ ଢାପି ନାଇଁ ପାରି ସବୁ ଧାନ୍ ଭିଜି ଯାଇଛେ। ଅଦିନିଆ ବର୍ଷା କରାମାଡ଼ ଯୋଗେ ମଣ୍ଡିରେ ଆକାଶ ତଲେ, ଖୋଲା ଆକାଶ ତଲେ ପଶ୍ଚିମ ଓଡ଼ିଶାରେ ପ୍ରତ୍ୟେକ ମଣ୍ଡିରେ ଧାନ ପଡ଼ି ରହିଛି, ଆଉ ଅଦିନିଆ ବର୍ଷାରେ ସବୁ ଭିଜୁଛି। ମଣ୍ଡିର କୌଣସି ପ୍ରକାର ତାର ଇନଫ୍ରାଷ୍ଟ୍ରକ୍ଚର ନାହିଁ, କୌଣସି ଭିତ୍ତିଭୂମି ନାହିଁ। ଆଦେ ଦେଖୁନ୍, ପୁରା ଅଞ୍ଚଲନେ କୁବି ଚାଷ ହେଇଛେ, ହେଲେ ସବୁଦି ଖେତେ ଭରିଛେ ପାଏନ୍। ଖାଲି ସେତ୍କି ନାଇଁ ସେ, ଧାନ ଅବସ୍ଥା ଭିଲ୍ ସମାନ। କାଏଲ୍ ବର୍ଷା ଉତାରୁ ସୁନ୍ଦରଗଡ଼ ବଣେଇ ଅଞ୍ଚଲନେ ଚାଷୀର ମୁଡ଼େ ଚଡ଼କ ପଡ଼ିଛେ। ଆର୍ କୋଇଡ଼ାନେ ଭିଲ୍ ଯାହିଁ ଦେଖଲେ ସବୁଦି ବର୍ଷା ପାଏନ୍। ନୂଆଗାଁନେ ଭିଲ୍ ପନିପରିବା ବର୍ବାଦ ସାଙ୍ଗେ ସବୁ ଫସଲ ବର୍ବାଦ କରିଛେ ଅଦିନିଆ ଧୁକା ପବନ ଆର୍ ବର୍ଷା ପାଏନ୍। ବର୍ତ୍ତମାନ ସବୁ ଆମର ଦରେଇକଳା କାଲିଠୁ ଧାନ ପଡ଼ିଛି। ଏଠି ଏତେ ଅବ୍ୟବସ୍ଥା, ମିଲର ଠିକ୍ ଭାବରେ ଗାଡ଼ି ପଠଉନାହିଁ। ଧାନ କାଲିଠୁ ଓଜନ ହେଇକିରି ବି ଧାନ ଭିଜୁଛି, ଆଉ ପାଲ କିଛି ବ୍ୟବସ୍ଥା ନାହିଁ। ଏବେ ମିଡ଼ିଆକୁ ଦେଖିକିରି ପାଲ ଗୋଟେ ଟଣା ହେଇଛି। ପୁରା ରାତି ଅଦିନିଆ ବର୍ଷା, ରାତି ସାରା ବର୍ଷା। ଆଉ ଏଠି ଆମର ଦରେଇକଳା ମଣ୍ଡିରେ ଧାନ ଠିକ୍ ସମୟରେ ମିଲର ଆସିକିରି ଧାନ ନେଉନାହାନ୍ତି। କାଲି 4ଟା ବେଳେ ଆସିଲେ ମିଲର, ରାତି 2ଟା ପର୍ଯ୍ୟନ୍ତ ଏଠି ଓଜନ କରିବା ପାଇଁ ଲୋକ ରହିଲେ, ତାରପରେ ବି ଧାନ ଓଜନ ହେଇପାରିଲା ନାହିଁ, ବର୍ଷାରେ ଧାନ ସବୁ ଭିଜୁଛି। ଏଠି ଆମର ମିଲର ବି ବହୁତ ଅସୁବିଧା କରୁଛି, ଆଉ ଆମର ଏଠି ଚାଷୀମାନେ ବହୁତ ହଇରାଣ ହେଉଛନ୍ତି। କାଏଲ୍ଠାନୁ ସମ୍ବଲପୁର, ସୁନ୍ଦରଗଡ଼, ରାଉରକେଲାନେ ଜୋର୍ ବର୍ଷା ଲାଗି ରହିଥିବାରନୁ ଲୁକେ ବନେ ହଇରାଣ ହେଉଛନ୍। ସହର ପାଏନ୍ ପାଏନ୍ ହେବାର ସାଙ୍ଗେ ଫିଦିନିଆ କାମଥି ଭି ଲୁକେ ସମସ୍ୟା ପାଉଥିବାର କହିଛନ୍। ବ୍ୟୁରୋ ରିପୋର୍ଟ, ଓଟିଭି। ସୁବର୍ଣ୍ଣପୁର ମେଡିକାଲନୁ ଫେର୍ ଥରେ ଛୁଆ ଅଦଲ ବଦଲ ଅଭିଯୋଗ। ଗଲା କିଛି ଦିନ ଆଗନୁ ହସ୍ପିଟାଲନୁ ଜନମ ହେଲା ଝି ଛୁଆ ଚୁରି ଅଭିଯୋଗ ଆସିଥିଲା ବେଲେ ଫେର୍ ଥରେ ଜନମ ହେଲା ଛୁଆ ଅଦଲ ବଦଲ ହେଇଥିବାର ଅଭିଯୋଗ ଆସିଛେ। ଉଲୁଣ୍ଡା ବ୍ଲକ ଗଣ୍ଡପାଲି ଗାଁର ବନିତା ଝାଙ୍କରକର ଗୁଟେ ପୁଅ ଛୁଆ ଜନମ ହେଇଥିବାର ମେଡିକାଲ କର୍ମଚାରୀ ପହଲା କହିଥିଲେ। ହେଲେ ପଛେ ବନିତା ଗୁଟେ ଝି ଛୁଆ ଜନମ ଦେଇଥିବାର କହି ତାହାକୁ ଗୁଟେ ଝି ଛୁଆ ଦେଇଥିଲେ ମେଡିକାଲ କର୍ମଚାରୀ। ତେବେ ପହଲା ପୁଅ ଛୁଆ ଆର୍ ପଛେ ଝି ଛୁଆ ହସ୍ତାନ୍ତର କରବାର ନେଇ ଗୁନ୍ଦଲେଇ ହେଉଛନ୍ କୁଟୁମ ଲୁକେ। ସିଆଡ଼େ ଇନଚାର୍ଜ ସିଡିଏମ୍ଓ କହିଛନ୍, ଅଭିଯୋଗ ଆଇଲେ ନିଆଯିବା କାର୍ଯ୍ୟାନୁଷ୍ଠାନ। ଆମେ ଗଣପାଲି, ପେସେଣ୍ଟ ତମର କେନ୍ଟା, ଆର୍ ତମର ପୁଅଟେ ହେଲାନ, ଆସ ଦେଖି ଆସ ବଇଲେ। ସେ ବୁଢ଼ୀ ଯେନ୍ତା ବଇଲେ, ଫେନ୍ କେତେ ମିନିଟ୍ ଗଲା, ବଇଲେ କି ଝିଅଟେ ହେଲା ବଇଲେ। ମତେ ଆମେ ବଇଲୁ କେ, ପୁଅ ବଇଲେ କେନ୍ତା ଝିଅ ଫେନ୍ ବଦଲିଲେ ବୋଲି ହେନ୍ତା ଭାବଲୁ। ଆମେ କିଛି ଜନା ନାଇଁ ପଡ଼ଲା ବୋଲି ଆମର ମନଟା ଘବରେଇ ହଉଛେ। ଗଣପାଲିରୁ ଆଇଥିନୁ, ସେଦିନ CS କଲେ, ବୋଇଲେ ପହିଲାଟା ବି ଝିଅ ବୋଇଲେ, ଆମରଟା ତାର୍ ପରେ ଯେନ୍ତା CS କଲେ ପୁଅଟେ ବୋଇଲେ, 20 ମିନିଟ୍ ବାଦ ପରେ ଯାଇକିରି ଫେର୍ ଝିଅଟେ ବୋଇଲେ। ମୁଇଁ ସେଟାକେ ଚେକ୍ କରବାର୍ ଅଛେ, ନାଇଁ ଛାଡ଼ବାର୍ ତାର୍ ମତେ। ସେ ଛୁଆକେ ମୁଇଁ ଜାନବାର୍ ଅଛେ କାଣା। ନାଇଁ, ସେମିତିକା ଅଭିଯୋଗ ତ ମୁଁ ବର୍ତ୍ତମାନ ସୁଦ୍ଧା ପାଇନି। ଯଦି ଆସେ, ତାହେଲେ ତଦନ୍ତ କରିବି, ମାନେ ବୁଝାବୁଝି କରିବି। ଆଏବାର 11 ତାରିଖ ବଲାଙ୍ଗୀର ଜିଲ୍ଲା ଦେଓଗାଁ ବ୍ଲକ ଖଇରଗୁଡ଼ାନେ ପାଲନ ହେବା ଆଦିବାସୀକର ପ୍ରସିଦ୍ଧ ଶୁଲିଆ ଯାତ୍ରା। ଏଥର ଭିଲ୍ ପ୍ରଥା ଆର୍ ପରମ୍ପରା ହିସାବେ ବଏଲ ସାଙ୍ଗେ ପୂଜାର୍ଚ୍ଚନା କରବାର ଲାଗି ନିଷ୍ପତ୍ତି ନେଇଛେ ମିଳିତ ଶୁଲିଆ ଯାତ୍ରା ପୂଜା କମିଟି। ଆଏଜ୍ ଖଇରଗୁଡ଼ାନେ ଗୁଟେ ତୟାରୀ ମିଟିଂ ପ୍ରସ୍ତୁତ ହେଇଥିଲା। ସେନ ଖଇରଗୁଡ଼ା, ବଡ଼ଖଲା ଆର୍ କୁମରିଆ ସାନଖଲାର ପୂଜକ, ଦେହୁରୀ, ଆଖରପାଖର ଗାଁର ଆଦିବାସୀମାନେ ଯୋଗ ଦେଇଥିଲେ। ଏତାର ସାଙ୍ଗେ ଆଦିବାସୀ ସଂଘର କରମକର୍ତ୍ତା ଭିଲ୍ ସାମିଲ ହେଇଥିଲେ। ସମକର ପରମିଶନ ହିସାବେ ଦୁହି ଖଲାନେ ପୋଡ଼, କୁକୁଡ଼ା, ବଏଲ ଦେବାର ସାଙ୍ଗେ ଆଦିବାସୀ ପ୍ରଥା ପରମ୍ପରାନେ ଶୁଲିଆ ଯାତ୍ରା ପାଲନ ଲାଗି ନିଷ୍ପତ୍ତି ହେଇଛେ। ଏତାର ସାଙ୍ଗେ ପ୍ରଶାସନ ତରଫୁଁ କରୋନା କଟକଣା ନେଇ ଯେନ୍ ନିର୍ଦ୍ଦେଶ ଦିଆଯିବା, ସେତାକେ ପାଲନ କରବାରକେ ନିଷ୍ପତ୍ତି ନେଇଛେ ଶୁଲିଆ ଯାତ୍ରା ପୂଜା କମିଟି। ପାଞ୍ଚ ଦଫା ଦାବି ନେଇ ଆଜିନୁ ବୁର୍ଲା ଭୀମସାରନେ ଜୁନିୟର ଡାକ୍ତର ସଂଘ ଜେଡିଏ ତରଫୁଁ ଫିଦିନିଆ ରୁଟିନ୍ ଡ୍ୟୁଟି ବନ୍ଦ କରାହେଇଛେ। ତେବେ ଜରୁରୀ ସେବା ବନ୍ଦ ନାଇଁ ହେଇ, କାମ ବନ୍ଦ ଲାଗି ରୋଗୀ ସେବା ଉପରେ ଇତାର ପ୍ରଭାବ ପଡ଼ିଛେ। ଗଲା କାଏଲ୍ ପିଜି ଡାକ୍ତରୀ ଛାତ୍ରଛାତ୍ରୀମାନେ କଲା ବ୍ୟାଜ୍ ପିନ୍ଧି ପ୍ରତୀକାତ୍ମକ ବିରୋଧ କରବାର ସାଙ୍ଗେ ନାରାବାଜି ଭିଲ୍ କରିଥିଲେ। ଜିଏସଟି ପ୍ରତ୍ୟାହାର ଦାବି ନେ ଓଡ଼ିଶା କେନ୍ଦୁପତର କର୍ମଚାରୀ ସଂଘର ବିକ୍ଷୋଭ। କେନ୍ଦୁପତରନୁ ଜିଏସଟି ପ୍ରତ୍ୟାହାର ନେଇ ଗର୍ଜିଛେ ଓଡ଼ିଶା କେନ୍ଦୁପତର କର୍ମଚାରୀ ସଂଘ। କୁଚିଣ୍ଡା ଡିଭିଜନର ଶହ ଶହ କେନ୍ଦୁପତର କର୍ମଚାରୀ ଆର୍ ଶ୍ରମିକ ଆଏଜ୍ ବିକ୍ଷୋଭ ପ୍ରଦର୍ଶନ କରବାର ସାଙ୍ଗେ ସବ୍ କଲେକ୍ଟରଙ୍କର ଅଫିସ ଆଘାଡ଼େ ବିକ୍ଷୋଭ କରି ଦାବି ପତର ଭିଲ୍ ଦେଇଛନ୍। ଆର ଆଡ଼େ ସବ୍ କଲେକ୍ଟରଙ୍କର ମାଧ୍ୟମନେ କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଲା ସୀତାରମଣ ଆର୍ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଉଦ୍ଦେଶ୍ୟନେ ଛଅ ଦଫାର ଗୁଟେ ଦାବି ପତର ଦେଇଛନ୍। ଓଡ଼ିଶା କେନ୍ଦୁପତର କର୍ମଚାରୀ ସଂଘର ଶହ ଶହ ସଦସ୍ୟ ସ୍ଥାନୀୟ ଶ୍ରମିକ ଭବନନୁ ବାହାରି ଗୁଟେ ବଡ଼ଭାରୀ ର୍ୟାଲି ସାଙ୍ଗେ କଲେକ୍ଟରଙ୍କର ଅଫିସକେ ଯାଇଥିଲେ। ବିଶେଷ କରି 2019 ନିର୍ବାଚନରେ କେନ୍ଦ୍ର ସରକାର ଯେଉଁ ପ୍ରତିଶ୍ରୁତି ରଖିଥିଲେ ନିଜର ମ୍ୟାନିଫେଷ୍ଟୋରେ ଯେ ଆମେ ଦ୍ୱିତୀୟ ଥର ସରକାରକୁ ଆସିଲେ ଆମେ କେନ୍ଦୁ ପତ୍ର ଉପରୁ ଜିଏସଟିକୁ ଛାଡ଼ କରିବୁ, କିନ୍ତୁ ଭିତରେ 2 ବର୍ଷରୁ ଅଧିକ ସମୟ ବିତି ଯାଇଥିଲେ ସୁଦ୍ଧା ସେମାନେ କୌଣସି ପ୍ରକାର ପଦକ୍ଷେପ ନେଇନାହାନ୍ତି, ଯାହାଦ୍ୱାରା ଯେଉଁ କେନ୍ଦୁପତ୍ର ତୋଳାଳି ଝିଅମାନେ ମାନେ ବାହାଘର ପାଇଁ ଆର୍ଥିକ ସାହାଯ୍ୟ ପାଉଥିଲେ, ତାଙ୍କ ଛାତ୍ରବୃତ୍ତି ପାଉଥିଲେ, ବୋନସ୍ ପାଉଥିଲେ, ତାହା ସମ୍ପୂର୍ଣ୍ଣ ଭାବରେ ବନ୍ଦ ଅବସ୍ଥାକୁ ପଳେଇ ଯାଇଛି। ଏବଂ ଗତ 3 ବର୍ଷ ଭିତରେ 340 କୋଟି ଟଙ୍କା ଜିଏସଟି ବାବଦରେ ଗଲା ପରେ ଏଠି ଓଡ଼ିଶାରେ ପ୍ରାୟ 14 ଲକ୍ଷ ତୋଳାଳି ଏବଂ 18,000 ସିଜନାଲ କର୍ମଚାରୀ ତାଙ୍କର ଜୀବିକା ହରାଇବାକୁ ବସିଛନ୍ତି। ମହାନ୍ତା ଦେଖାଲେ କୁଲି। ବସ୍ ଷ୍ଟାଣ୍ଡନୁ ମିଲିଥିବାର ଲ୍ୟାପଟପ୍ ଆର୍ ଅଲଗା ସାମାନକେ ଜୁଆନକୁ ଫିରେଇ ଦେଇଛନ୍। ସୁବର୍ଣ୍ଣପୁର ଜିଲ୍ଲାର ଝନେ କୁଲି ଦେଖେଇଛନ୍ ଏନ୍ତା ମହାନ୍ତା। ଗଲାକାଲି ବସ୍ ଷ୍ଟାଣ୍ଡନେ କୁଲି କାମ କରୁଥିବାର ସୋନପୁରର ରବୀନ୍ଦ୍ର କୁମ୍ଭାର ଗୁଟେ ବ୍ୟାଗ୍ ପାଇଥିଲେ, ଯେନ୍ଥି ଲ୍ୟାପଟପ୍ ସାଙ୍ଗେ ଅଲଗା ସାମାନ ଭିଲ୍ ଥିଲା। କେହି ଝନେ ଭୁଲତି ଛାଡ଼ି ଯାଇଥିବାର ଭାବିକରି ରବୀନ୍ଦ୍ର ସନ୍ଧ୍ୟା ତକ୍ ବସ୍ ଷ୍ଟାଣ୍ଡନେ ଟାକି କରି ରହିଥିଲେ। ହେଲେ କେହି ନାଇଁ ଆବାରନୁ ସେତାକେ ନେଇ ଥାନାନେ ରଖିଥିଲେ। ବ୍ୟାଗଟା ବୌଦ୍ଧ ଜିଲ୍ଲା ଦପଲା ଗାଁ ଶଙ୍କର ମେହେରକର ବୋଲି ଜଣାପଡ଼ିଥିଲା। ଏତାର ଉତାରୁ ପୁଲିସ ଆର୍ ରବୀନ୍ଦ୍ରକର ଉପସ୍ଥିତିନେ ଶଙ୍କରକୁ ତାକର ବ୍ୟାଗ୍ ଫିରେଇ ଦିଆଯାଇଛେ। ଝନେ ଗରିବ କୁଲିକର ଏନ୍ତା ମହାନ୍ତା ଲାଗି ଇହାଦେ ସବୁନୁ ପ୍ରଶଂସା ମିଲୁଛେ। 12:30 ବଜାନୁ ବ୍ୟାଗ୍ଟେ ଆମର୍, ତିନିଟା ବ୍ୟାଗ୍ ଆମର୍ ବସ୍ ଷ୍ଟାଣ୍ଡରେ ପଡ଼ିଥିଲା। ଆମର୍ ଯେନ୍ ଲଗେଜ୍ ପତ୍ତର୍ ଆମର୍ ଯେନ୍ ରଖ୍ସୁଁ, ସେ ଜାଗାରେ ପଡ଼ିଥିଲା। ବଏଲେ ସେନୁ ଆମେ ପିଲାମାନେ ବି ଦେଖିଲେ, ଏଇଟା କାହାର ବ୍ୟାଗ୍ ପଡ଼ିଛେ, ଏନ୍ତା ନାଇଁ ଯିବାର୍, ତାହେଲେ କାହାର ବ୍ୟାଗ୍ ପଡ଼ିଛେ? ପିଲାମାନେ ବି କହିଲେ, ଆମର୍ ବସ୍ ଷ୍ଟାଣ୍ଡର ଷ୍ଟାଫ୍ ପିଲାମାନେ। ସେନୁ ମୁଇଁ ଖାଇ ପଲାଲି ଆଜ୍ଞା। ଖାଇକିରି ଆସ୍ଲା ବେଲକେ ବି ସେ ବ୍ୟାଗ୍ ପଡ଼ିଥିଲା। ମୁଇଁ ସେ ବ୍ୟାଗ୍କେ ଆନିକିରି ସୁରକ୍ଷିତରେ ଆମର୍ ଯେନ୍ ସାମାନ ରଖ୍ସୁଁ, ସେ ଜାଗାରେ ଥୁଇଦେଲି। ଯେନ୍ତା ମୋର୍ ଡ୍ୟୁଟି ସରିଗଲା ସନ୍ଧ୍ୟାରେ, ଦେଖିଲି ସେ ହେଲେ ବି ସେ ବ୍ୟାଗ୍ ଆସିକରି ନେବେ କାଁ ବୋଲି ଆମେ ଜୁଗିଥିଲୁ। ଲାଷ୍ଟକେ ଆସିକରି ମୁଇଁ ଥାନାରେ ଡିପୋଜିଟ୍ ଦେଇଦେଲି ବ୍ୟାଗ୍କେ, ଆଉ ମୁଇଁ ଆଜ୍ଞା ମୁଇଁ ପଲାଲି। ଦେବଗଡ଼ ବାରକୋଟ ବ୍ଲକ କାଲକାଟ ଗାଁନେ ମାତିଛନ୍ ଜଙ୍ଗଲି ହାତୀ। ଗୁଟେ 40 ଟିକିଆ ହାତୀ ପଲ୍ ଗାଁ ଭିତରକେ ପଶିକରି ଫସଲ ବର୍ବାଦ ସାଙ୍ଗେ ଘରଦ୍ୱାର ଭାଙ୍ଗି ଦେଇଥିବାର ଅଭିଯୋଗ କରିଛନ୍ ସ୍ଥାନୀୟ ଲୁକେ। ଏନ୍ତାକି ଏକର ଏକର କଦଲୀ ଗଛ ସବୁ ମାଡ଼ିଦଲି ଛିନଛତର କରିଦେଇଛନ୍। ସିଆଡ଼େ ତିଲେଇବଣି ବ୍ଲକ ଭାଲିଆଗୁଡ଼ିନେ ଭିଲ୍ ସମାନ ଅବସ୍ଥା। ଚାଷୀକର ପାଇପ୍ ଭାଙ୍ଗବାନୁ ମୂଲ କରି ଘରଦ୍ୱାର ସବୁ ନୁକସାନ କରିଛନ୍ ହାତୀ। ଘର ଘର ବୁଲି ଭାଙ୍ଗବାର ସାଙ୍ଗେ ଫସଲ ସବୁ ଭିଲ୍ ଖାଇ ଯାଉଥିବାର ଅଭିଯୋଗ କରିଛନ୍ ଲୁକେ। ଜଙ୍ଗଲି ହାତୀର ଉତ୍ପାତ ଦେଖିକରି ଇହାଦେ ଲୁକେ ଘରୁ ବାହାରବାରକେ ଡରୁଛନ୍। ଆର ଆଡ଼େ ଘଟଣାକେ ମାନବାର ସାଙ୍ଗେ ଠିକନା ଭର୍ଣ୍ଣା ଦେବାରକେ ଦେବଗଡ଼ ଫରେଷ୍ଟ ରେଞ୍ଜର କହିଛନ୍। କାଲି ରାତିରେ ଗୁଟେ ଦନ୍ତା ହାତୀ ଆସ୍ଲା, କାନ୍ଥଟା ଭାଙ୍ଗିଦେଲା। ତାପରେ ଦୁଆରଟା ବୁଲ୍ଲା, ଦୁଆରଟା ବୁଲିକିରି କାନ୍ଥଟାକୁ ଭାଙ୍ଗିଦେଲା। ତାପରେ କଦଳୀ ବଗିଚାଟା ନଷ୍ଟ କରିଦେଲା, ରୋଷେଇ ଘରଟା ଭାଙ୍ଗିଦେଲା, ଉଲି ତିକ ମାରିଦେଲା। ଏପରି ସବୁ କ୍ଷୟକ୍ଷତି କରିଛି। ଆମର କଦଳୀ ବଗିଚାରେ ହାତୀପଲ, 37 ଟିକିଆ ହାତୀପଲ ଢୁକିକି ଫସଲ ନଷ୍ଟ କରୁଛନ୍ତି, ପନିପରିବା ବି ନଷ୍ଟ କରୁଛନ୍ତି। ଆଉ କଦଳୀ ଗଛ, ସଜନା ଗଛ, ଆମ୍ବ ଗଛ ସବୁ ନଷ୍ଟ କରିକି ବୋରିଂ ମଟର ଫଟର ସବୁ ଘିଚି ଦେଇଛନ୍ତି। ଆଉ ଫରେଷ୍ଟ ଗାର୍ଡ଼ ବି ଆସିଥିଲେ, ସେ ବି ଦେଖିକି ଯାଇଛନ୍ତି। 40 ଟିକିଆ ହାତୀପଲ ଦେବଗଡ଼ ସେକ୍ସନରେ ଦୀର୍ଘ 2.5 ମାସ ହେଲା ଅଛନ୍ତି। ପ୍ରତ୍ୟେକ ଦିନ ତାକୁ ଟ୍ରାକିଂ କରାଯାଉଛି, ତାକୁ ତଡ଼ିବା ପାଇଁ ବ୍ୟବସ୍ଥା କରାଯାଉଛି। ଗତକାଲି ରାତିରେ ଘନ କୁହୁଡ଼ି ଥିଲା, ତଥାପି ଆମ ଷ୍ଟାଫ୍ ମାନେ ପାରୁ ପର୍ଯ୍ୟନ୍ତେ ଚେଷ୍ଟା କଲେ ହାତୀକୁ ଘଉଡ଼େଇବା ପାଇଁ। ତା ଭିତରେ ଅନେକ ନଷ୍ଟ ବି ସେମାନେ କରିଛନ୍ତି। ଦୁଇ ତିନିଟା ଘର ବି ସେମାନେ ଭାଙ୍ଗିଛନ୍ତି। କ୍ଷୟକ୍ଷତି ବାବଦରେ ସେମାନଙ୍କଠୁ ଦରଖାସ୍ତ ସଂଗ୍ରହ କରି ଅତି ଶୀଘ୍ର ତାଙ୍କର କ୍ଷତିପୂରଣ, ଅନୁକମ୍ପା ରାଶି ଯେଉଁଟା ଅଛି ପ୍ରୋଭିଜନ୍, ସେଟା ପେମେଣ୍ଟ ହେଇଯିବ। ସେଆଡ଼େ ବିନକା ସହର ଭିତରକେ ପହଲା କରି ପଶଲେ ଜଙ୍ଗଲି ହାତୀ। ହାତୀ ଲାଗି ସହରବାସୀ ଡରିଛନ୍। ସେଆଡ଼େ ହାତୀ ଦେଖବାରକେ ଲୁକଙ୍କର ଭିଡ଼ ଭିଲ୍ ଦେଖବାରକେ ମିଲିଛେ। ପାଖାପାଖି 8ନୁ 10 ଟିକିଆ ହାତୀ ଗୁହୁଡ଼ା ମହାନଦୀ ଡେଗି କରି ଅଞ୍ଚଳର ଏକର ଏକର ଧାନ ଫସଲ ବରବାଦ କରବାର ସାଙ୍ଗେ ବିନକା ସହରର ସିଦ୍ଧାର୍ଥ କଲେଜ ଏରିଆକେ ଭିଲ୍ ପଶିଥିଲେ। ପଛେ ନୂଆପାଲି ଜଗଦଲପୁର ପାସେ ଥିବାର ସଂରକ୍ଷିତ ଜଙ୍ଗଲନେ ଇହାଦେ ହାତୀ ମାତିଛନ୍। ହାତୀନୁ ଲୁକ୍କୁ ଦୂରେଇ ରଖବାରକେ ବନ ବିଭାଗ ସଚେତନ ଭିଲ୍ ଜାରି ରଖିଛେ। ହଁ, ପଲ୍ହା ଯାକର ସବୁ ଚାଷୀମାନଙ୍କର ପଲ୍ହା ଯାକର ସବୁ ମାଡ଼ି ମୁଡ଼ା ଦେଇଛନ୍। କାଲି ବି ମାଡ଼ିଛନ୍, ପରଦିନ ମାଡ଼ିଛନ୍, ଯେନ୍ଟାକି ଚାଷୀ ଇହାଦେ ମୁଡ଼େ ହାତ ଦେଇକିରି ବସଲାନ। ତ ସେଥିର୍ ଲାଗି କିଛି ଗୁଟେ ଇଟା କରୁନ୍, ବନ ବିଭାଗ ବାଲେ ବନେ ଟିକେ ସଜାଗ ରହିକିରି ହାତୀକୁ ଆଗକେ ଘଉଡ଼ିବାର୍ ଲାଗି, ନଦୀ ଆରେ ଫାଲକେ ବଟାବାର୍ ଲାଗି ଗୁଟେ ଯତ୍ନବାନ ହଉନ୍ ଆଉ। ନାଇଁ, ବିନକା ସହରକେ ବର୍ତ୍ତମାନ ଆମେ ମୋର୍ ଜାନବାରେ କିମ୍ବା ବାପ ଅଜା ଅମଲରୁ ଆମେ ନାଇଁ ଜାନିଥାଇ, ଇ ନୂଆପାଲି ଜଙ୍ଗଲ ଇ ଭିତରେ ଏବେ ବହୁତ ହାତୀ ଆସିକିରି ବହୁ ଦେଖୁଛନ୍, ଲୋକ ବି ବହୁତ ଆସିକିରି ଇନ ସମାଗମ ହେଇକିରି ଦେଖୁଛନ୍। ବୋଇଲେ ସେମାନେ ଜଙ୍ଗଲ ଭିତରକେ ବର୍ତ୍ତମାନ ପଳେଇ ଯାଇଛନ୍। ଆରୁ ଲୋକଙ୍କ ଟିକେ ସମାଗମ ହେବାର ଭିତରୁ ପଳେଇ ଯାଇଛନ୍। ଲୋକଙ୍କ ଟିକେ ଭୟଭୀତ ହଉଛେ, ଏଥିଲାଗି ଗୁଟେ କିଛି ସୁବିଧା ବ୍ୟବସ୍ଥା କରୁନ୍ ଆଉ। ରାସ୍ତା କାମ ଥି ହେରଫେର ଅଭିଯୋଗ। ସାଇନବୋର୍ଡ ଲାଗିଛେ, କାଗଜ ପତରନେ କାମ ଭିଲ୍ ହେଇଛେ, ହେଲେ ଘଟଣା ଜାଗାନେ କେନ୍ସି କାମ ହେଇ ନାଇଁ ଥିବାର ଅଭିଯୋଗ ହେଇଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକ କେନ୍ଦୁପାଟି ପଞ୍ଚାୟତ ଡୁମେରଜୋର ଗାଁନୁ ଆସିଛେ ଏନ୍ତା ଅଭିଯୋଗ। ଗାଁର ତିନ୍ ଛକନୁ କଟାପଡ଼ାକେ ରାସ୍ତା ଆର୍ କଲଭର୍ଟ କାମ ଲାଗି ବିଜୁ କେବିକେ ଯୋଜନାନେ 8 ଲାଖ ଟଙ୍କା ଆସିଥିଲା, ହେଲେ ଏବତକ୍ କେନ୍ସି କାମ ହେଇ ନାଇଁ ଥିବାର ଅଭିଯୋଗ ହେଇଛେ। ଗାଁର ପଲସଦା କେନାଲ ପାସେ ଚାର୍ ଛକ ରାସ୍ତାନେ 2 ବଛର ତଲେ 3 ଲାଖ ଟଙ୍କାନେ ମୁରୁମ କାମ ହେଇଥିଲା। ତେବେ ଗାଁ ଲୁକେ ଫିଦିନ ହଇରାଣ ହେଉଥିବାନୁ ଜଲଦି କାମ ଠିକ୍ ସେ କରବାରକେ ଦାବି ହେଇଛେ। ଏନେଇ ଖଡ଼ିଆଲ ବିଡିଓ କହିଛନ୍, ରିପୋର୍ଟ ଆଇଲେ କାର୍ଯ୍ୟାନୁଷ୍ଠାନ ନିଆଯିବା। ଖଡ଼ିଆଲ ଆନା ଜାନା ହେଇ ନି ପାରବାର୍, ଡେଲିଭରି ପେସେଣ୍ଟ ଗୁଟେ ବି ନେଲା ବେଲେ ବହୁତ ଅସୁବିଧା ହଉଛେ ଆଜ୍ଞା। ଉରୁମ୍ ଟିକେ ଦେଇଦେଲେ ଅଷାଢ଼ ମାସରେ ଦୁଇ ତିନି ଟ୍ରିପ୍, ଆର୍ ସେତ୍କି ହେ ଆଜ୍ଞା, ଆର୍ କୌଣସି ନି କରୁ। ଉରୁମ୍ ସରଫେସ୍ କରାହେଇଛେ। ମେଟାଲିଂ ହେଇଥିଲା ଆଜ୍ଞା? ମେଟାଲିଂ, ଇ ରାସ୍ତା ମେଟାଲିଂ ପ୍ରୋଭିଜନ୍ ଥିଲା, ଯେ ବିଡିଓ କହିଲେ ଏତ୍କି ଦୂର କାମ ନାଇଁ ହେଇପାରେ ବୋଲି ତାକେ ୱାର୍କ ଡନ୍ କଲେ। ତାପରେ 1300 ମିଟର, 1200ରୁ 1300 ମିଟର କାମ କରିଛନ୍, କଲଭର୍ଟ କରିଛନ୍। ଯେଉଁ ଅନିୟମିତ ଅଭିଯୋଗ ହୋଇଛି ବୋଲି କହୁଛନ୍ତି, ତାର ତଦନ୍ତ କରିବା ପାଇଁ ଆମ ଆସିଷ୍ଟାଣ୍ଟ ଇଞ୍ଜିନିୟର ଏବଂ ଏବିଡିଓଙ୍କୁ ତଦନ୍ତ ଦାୟିତ୍ୱ ଦିଆଯାଇଛି। ତଦନ୍ତ ରିପୋର୍ଟ ଆସିଲା ପରେ ଯାହା ବି ମାନେ ଫଲ୍ଟ ଥିବ, ଇରେଗୁଲାରିଟି ଥିବ, ତାକୁ ଆମେ ଆମର ହାୟର ଅଥରିଟିଙ୍କୁ ଜଣାଇବୁ, ଆକ୍ସନ୍। କଣ୍ଟାବାଞ୍ଜିନେ ଟ୍ରାଫିକ୍ ସମସ୍ୟାର ସମାଧାନ ଲାଗି ପୁଲିସର ମିଟିଂ। ପଶ୍ଚିମ ଓଡ଼ିଶାର ବିଜନେସ୍ ହବ୍ ଭାବେ ଜନାଶୁନା ବଲାଙ୍ଗୀର ଜିଲ୍ଲାର କଣ୍ଟାବାଞ୍ଜି ସହର। ଫିଦିନ ହଜାର ହଜାର ଲୁକଙ୍କର ଗହଲି ହେସି ଇନେ। ହେଲେ ସହରେ ଟ୍ରାଫିକ୍ ବ୍ୟବସ୍ଥା ଠିକ୍ ନାଇଁ ହେବାର। ଏଥିର୍ ଲାଗି କଣ୍ଟାବାଞ୍ଜି ଏସଡିପିଓ ଡକ୍ଟର ହୃଷିକେଶ ମେହେରଙ୍କର ନେତୃତ୍ୱନେ ଟ୍ରାଫିକ୍ ସମସ୍ୟାର ସମାଧାନ ଲାଗି କଣ୍ଟାବାଞ୍ଜି ଥାନା ଏରିଆନେ ଗୁଟେ ମିଟିଂ ହେଇଛେ। ଇ ମିଟିଂନେ ପାର୍କିଂ ଆର୍ ଲୁକକୁ କେନ୍ତି ସଚେତନ କରିହେବା ସେ ଉପରେ କଥାବାର୍ତ୍ତା ହେଇଛନ୍। ଫ୍ରି ଫ୍ଲୋ ଅଫ୍ ଟ୍ରାଫିକ୍ ହେବ, ଯେଉଁଟାକି ସାମ୍ବିଧାନିକ ଫଣ୍ଡାମେଣ୍ଟାଲ ରାଇଟ୍ ଅଛି ଆର୍ଟିକଲ 19ରେ, ତାକୁ ସାବ୍ୟସ୍ତ କରିବା ପାଇଁ ଆମେ ସବୁ ବ୍ୟବସ୍ଥା ଲୋକମାନଙ୍କୁ ଆମେ ଅନୁରୋଧ କରୁଛୁ ଏବଂ ଲୋକମାନଙ୍କୁ ଆମର ଆପ୍ରୋଚ୍ ରହୁଛି ପୋଲିସ ତରଫରୁ ଯେ କେମିତି ଗୋଟେ ସାଧାରଣ ଲୋକର ଅଧିକାର, ଯାତାୟାତର ଅଧିକାର ସେ ସାବ୍ୟସ୍ତ କରିପାରିବ, ତା ପାଇଁ ଆମର ଏ ପ୍ରଚେଷ୍ଟା। ନୂଆପଡ଼ା ଜିଲ୍ଲା ସୁନାବେଡ଼ା ଉପତ୍ୟକାର ମାଲ ଅଞ୍ଚଲନେ ଇହାଦେ ଆଲୁ ଚାଷ ହେଇଛେ। ଦିନ ଥିଲା ସୁନାବେଡ଼ା ଅଭୟାରଣ୍ୟ ଭିତରେ ରହୁଥିବା ଲୁକେ ପାରମ୍ପରିକ ଚାଷ କରି କେତନି କେତେ ନୁକସାନ ସହୁଥିଲେ। ହେଲେ ଉପତ୍ୟକାର ମାଲ ଅଞ୍ଚଲର ମାଟି ଆଲୁ ଚାଷ ଲାଗି ଲାଭ ଦେଇପାରବା ବୋଲି ଜଣାପଡ଼ିଥିଲା। ଗଲା କିଛି ବରଷ ହେଲା ଲୁକେ ପରୀକ୍ଷାମୂଲ ହିସାବେ ଆଲୁ ଚାଷ କରି ବନେ ଲାଭ ପାଉଛନ୍। ଇ ବଛର ସୁନାବେଡ଼ା ଅଭୟାରଣ୍ୟ ଅଞ୍ଚଲର ସୁନାବେଡ଼ା, ସୋସେଙ୍ଗ ଆର୍ ମିଛାପାଲି ପଞ୍ଚାୟତନେ ରହୁଥିବାର ଆଦିମ ଜନଜାତି ଚକୋଟିଆ ଭୁଞ୍ଜିଆମାନକୁ ଆଲୁ ଚାଷ ଲାଗି ଟ୍ରେନିଂ ଦେଇଛନ୍ ଚକୋଟିଆ ଭୁଞ୍ଜିଆ ଉନ୍ନୟନ ସଂସ୍ଥା। ତିନିଟା ପଞ୍ଚାୟତର 60 ଜଣ ଚାଷୀକୁ ଆଲୁ ଚାଷ ଲାଗି ଟ୍ରେନିଂ ଦିଆହେଇଛେ। ଝନକୁ 25 ଡିସମିଲ ଜମି ଲାଗି 1.5 କୁଇଣ୍ଟାଲ ଆଲୁ ବିହନ ଭିଲ୍ ଦିଆହେଇଛେ। ଲୁକଙ୍କର ଭଲ୍ ଚାଷ ଦେଖି ଚକୋଟିଆ ଭୁଞ୍ଜିଆ ଉନ୍ନୟନ ସଂସ୍ଥାର ସ୍ୱତନ୍ତ୍ର ଅଧିକାରୀ ବନେ ପ୍ରଶଂସା ଭିଲ୍ କରିଛନ୍। ଚାଷ ଠିକ୍ ଟାଇମରେ ମଞ୍ଜି ଦିଆହେଇଛେ, କିନ୍ତୁ ଗୋଟେ ଚାଷୀକେ 25 ଡିସମିଲ ଜାଗା ପାଇଁ ଆଲୁ ଚାଷ ଦିଆହେଇଛେ, କିନ୍ତୁ ଟାଇମରେ ଦିଆହେଇଛେ, କିନ୍ତୁ ଆଲୁ ଜଗା ହେଇଛେ ଭଲ୍ ତାର। ତ ତାଙ୍କର ଯେଉଁ ପାରମ୍ପରିକ ଚାଷ ପଦ୍ଧତି ଥିଲା, ତାକୁ ଆମେ କିଛି ଉନ୍ନତ ଚାଷ ପ୍ରଣାଳୀ ଏଥର ଆମେ ତାଙ୍କୁ ଦେଇଛୁ। 60 ଜଣଙ୍କୁ 1.5 କୁଇଣ୍ଟାଲ ମଞ୍ଜି, ସାର୍ଟିଫାଏଡ୍ ସିଡ୍ସ ଦେଇଛୁ ଏବଂ ତାଙ୍କୁ ଆମେ ବିହନ ବିଶୋଧନ କରିବା, ଗୋମୂତ୍ରରେ ବିହନ କେମିତି ବିଶୋଧନ କରାଯାଏ, ତାକୁ ମଧ୍ୟ ଆମେ ତାଙ୍କୁ ଟ୍ରେନିଂ ଦେଇଛୁ ଏବଂ ସୁନ୍ଦରଗଡ଼ ବଣେଇନେ 2 ଦିନିଆ ଡବଲ୍ସ ବ୍ୟାଡମିଣ୍ଟନ ଚାମ୍ପିୟନସିପ୍ ହେଇଯାଇଛେ। ୱାଇସିସି କ୍ଲବ୍ ତରଫୁଁ 2 ଦିନ ତକ୍ ହେଇଥିବାର ଇ ଟୁର୍ଣ୍ଣାମେଣ୍ଟଥି ରାଜ୍ୟର 24ଟା ଟିମ୍ ଭାଗ ନେଇଥିଲେ। ଆର୍ ଶେଷେ ଫାଇନାଲଥି ସାମନା କରିଥିଲେ ଭୁବନେଶ୍ୱର ଭର୍ସେସ୍ ଭୁବନେଶ୍ୱର ଯୁଡ଼ି ଆଶିଷ ଆର୍ ସମ୍ବିତ ଗ୍ରୁପ୍। ଆର୍ ଇଥି ସମ୍ବିତ ଆର୍ ତାକର ପାର୍ଟନର ଆଶିଷ ଆର୍ ତାକର ପାର୍ଟନରକୁ ହରେଇ କରି ଚାମ୍ପିୟନ ଭିଲ୍ ହେଇଥିଲେ।